ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ତ ସକାଲୁ ଦେଖନ୍, ମୁଇଁ ଚାଉମିନ୍ ବନଉଛେଁ ଏଟା। ଆଉ ଛୁଆମାନଙ୍କର୍ ସ୍କୁଲ୍ ତ ଷ୍ଟାର୍ଟ ହେଇଗଲାନ, ସ୍କୁଲ୍ ଖୋଲିଲାନ। ଆଉ ବହୁତ ଦିନ ହେଲାନ ସ୍କୁଲ୍ ଖୋଲିକିନା। ତ ମୁଇଁ ଏଟା ଚାଉମିନ୍ ବନଉଛେଁ ଆଜି ବ୍ରେକଫାଷ୍ଟରେ, ମାନେ ଛୁଆମାନେ ଟିଫିନ୍ରେ ନେବେ। ଆଉ ପିଆଜ ଚକୁଲି ବନେଇ ଦେଇଥିଲି, ସେଟା ଖାଇକିନା ଯିବେ। ମାନେ ଦି ଭେରାଇଟି ବନାବା, ଗୋଟେ ଖାଇକିନା ଯିବେ ଆଉ ଗୋଟେ ନେଇକିନା ଯିବାର୍ ଲାଗି। ଏନ୍ତା ହିଁ ଡିମାଣ୍ଡ ରହୁଛେ ଛୁଆମାନଙ୍କର୍ ସ୍କୁଲ୍ ଖୋଲିଲେ। ତ ଏଟା ମୁଇଁ ହାଲକା ଫୁଲକା tomato ketchup, soya sauce, chilli sauce, ଏଟା ସବୁ ଦେଇକିନା ବନେଇ ଦେଇଛେଁ ଚାଉମିନ୍। ତ ମୟଙ୍କ ଏବେ ବ୍ରେକଫାଷ୍ଟ କରୁଛେ। ସେ ସକାଳ 6ଟାରେ ବାହାରି ଯାଉଛେ ସ୍କୁଲ୍ ଲାଗି। ତାଙ୍କର୍ ସ୍କୁଲ୍ ଭ୍ୟାନ୍ ଆସିକିନା ପହଞ୍ଚି ଯାଉଛେ ଛକରେ 6ଟାରେ। ତ ଏବେ ଖାଇକିନା ସେ ରେଡ଼ି ହେଇକିନା ଯିବା। ଆଉ ଏଟା ହେଲା ତାଙ୍କର୍ ନ୍ୟୁ ସ୍କୁଲ୍ ଡ୍ରେସ୍, ଯେନ୍ଟାକି ବିକାଶ ସ୍କୁଲ୍ରେ ଦେଇଛନ୍। ଆଉ ମୁଇଁ ତାର୍ ଟିଫିନ୍ ଭରି ଦଉଛେଁ ଏଟା। ଆଉ ସେ ଟିଫିନ୍ରେ ନେଲା ଚାଉମିନ୍ ଆଉ ଖାଇକିନା ଯାଉଛେ ଏଟା ପିଆଜ ଚକୁଲି। ଆଉ ମୟଙ୍କର ସ୍କୁଲ୍ ଟାଇମ୍ ହେଲା 6ଟାରେ ସେ ବାହାରସି ଘରୁ, ଆଉ ଘରକେ ଆସବାର୍ ଲାଗି ତାକେ 3ଟା ବାଜି ଯାଏସି। ତ ସେ ସ୍କୁଲ୍ରେ ଗୁଟେ ମିଲ୍ସ ଖାଇକିନା ଆଏସି, 40 ଟଙ୍କା ନେସି ଗୁଟେ ମିଲ୍ସକେ। ସେନେ ଭାତ, ଡାଲି, ତରକାରୀ, ଚିପ୍ସ, ମାନେ 7 ଦିନରେ ସାତଟା ଆଇଟମ୍ ହିଁ ଦେସନ୍, ଭେରାଇଟି ଭେରାଇଟି। ତ ବହୁତ ଟେଷ୍ଟି ଲାଗ୍ସି ବୋଲିକିନା କହୁଥିଲା। ଆଉ ଏବେ ତାର୍ ବାହାରଲା ସ୍କୁଲ୍ ଲାଗି। ଆଉ ମୟଙ୍କକେ ପଠେଇ ସାରିଲା ପରେ ଏବେ ରେଡ଼ି କରବି ମିଲନକେ। ମିଲନକେ ରେଡ଼ି କରବାଟା ବହୁତ କଷ୍ଟ। ମିଲନ, ଉଠ, ଉଠ, ସ୍କୁଲ ଯିବ କି ନି ଆଜି? ଉଠ ଜଲଦି। ମୟଙ୍କ ଗଲା ନା ସ୍କୁଲ? ମୟଙ୍କ ଗଲା ନା? ଉଠ ନୁ। ଏ ଟାଇମ୍ ହେଇଯିବା, କାର୍ ପଲେଇ ଆସବା ଦେଖ। ସ୍କୁଲ ଭ୍ୟାନ୍ ଆସୁଥିବା ନା? ମିଲନ, ଉଠ ଜଲଦି। ରେଡ଼ି ହେବାର ନାଇଁ ନା କେଁ? ଏବେ ଦେଖନ୍, ମିଲନ ରେଡ଼ି ସାରିଲାନା ସ୍କୁଲ ଯିବାର୍ ଲାଗି, ଆଉ ତାଙ୍କର୍ ଗାଡ଼ି ଆସୁଛେ 7:30ରେ। ତ ସେ ରେଡ଼ି ସାରିଲାନା ଯିବାର୍ ଲାଗି। ଜୟ ଜଗନ୍ନାଥ ଫ୍ରେଣ୍ଡସ୍। ତ ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲସେ ଅଛେଁ। ଆଉ ବହୁତ ଦିନ ପରେ ଆଜ୍ ମୁଇଁ ଭ୍ଲଗ୍ସଟା ଷ୍ଟାର୍ଟ କଲି, ମାନେ 10-12 ଦିନ ହେଇଗଲାନା ନାଇଁ କରିଥେଁ। ତ ଏବେ ମୁଇଁ ଆସିଛେଁ ଉପରକେ ଟିକେ। ଏବେ ଜଷ୍ଟ ବର୍ଷା ହଉଥିଲା, ବର୍ଷା ଛାଡ଼ିଛେ। ଆଉ ବର୍ଷା ଛାଡ଼ଲା ପରେ ଟିକେ ଆମର୍ ଉପରୁ, ଛାତ ଉପରୁ ଟିକେ ଦେଖମା, ଘର୍ କାମ ଚାଲିଛେ। ତ ଚାଲନ୍ ଦେଖୁଁ କେନ୍ତା କେନ୍ତା କାମ ହଉଛେ। ଏବେ ଟିକେ ଯିମା ଛାତ ଉପରକେ, ଆଉ ଛାତ ଉପରୁ ଦେଖମା କେନ୍ତା ସୁନ୍ଦର ଲୁକ୍ ମାନେ ଆସବା। ମାନେ ଏବେ ବର୍ଷା ଛାଡ଼ିଛେ, ଜଷ୍ଟ ବର୍ଷା ହଉଥିଲା ଆଉ ଛାଡ଼ିଛେ, ତାପରେ ଖରା ହଉଛେ। ତ ଏବେ ମୁଇଁ ଆସିଛେଁ ଛାତ ଉପରକେ, ଆଉ ଦେଖନ୍ କେତେ ସୁନ୍ଦର ଲାଗୁଛେ, ପୁରା ଗ୍ରୀନ୍ ଗ୍ରୀନ୍ ସବୁଆଡ଼େ। ଏବେ ଟିକେ ଆଜି ସକାଲୁ ଖରା କରିଛେ, ଆଜି ସକାଲୁ ଖାଲି ବର୍ଷା ଏକା ହଉଥିଲା, ଏବେ ଜଷ୍ଟ ଖରା କରିଛେ। ଆଉ ମୁଇଁ ଛାତ ଉପରକେ ଟିକେ ବୁଲି ଆସିଛେଁ। ଆଉ ଉପରେ ଦେଖନ୍ କେତେ ସୁନ୍ଦର ଲାଗୁଛେ ପୁରା, ପାଖରେ ପୁରା ଖେତ୍ ମାନେ ବି ଅଛେ। ଟିକେ ଜୁମ୍ କରିଦେସି। ପାଖେ ପୁରା ଖେତ୍ ମାନେ ଅଛେ, ପୁରା କେନ୍ତା ପାଣି ଭରିଛେ ଟିକେ। ଆଉ ସବୁଆଡ଼େ ଖାଲି ଗ୍ରୀନ୍ ଗ୍ରୀନ୍ ଗଛ ଲଗା ହେଇଛେ। ଆମର୍ ଘର୍ କାମ ବି ଚାଲିଛେ ଉପରୁ, ଆଉ ଦେଖାଯାଉଛେ ଗୋଟେ ହେବା ଷ୍ଟୋର ରୁମ୍ ଆଉ ଗୋଟେ ହେବା ଟଏଲେଟ୍। ଆଉ ବାଉଣ୍ଡ୍ରି ବି ଟିକେ ଟିକେ ଉଠଲାନା। ତ ଏବେ ମୁଇଁ ଛାତ ଉପରୁ ଆସଲି ନା, ଆଉ ଟାଇମ୍ ହେଇଛେ 12:30। ଆଉ 12:30ରେ ମୁଇଁ ଆଜି ରୋଷେଇ ସାରିଦେଲି ନା। ଆଜି ହେଇଛେ ଆଇଟମ୍ ପିଆଲ ଛତି, ଆଉ ତାପରେ ହେଲା ଦେଶୀ କୁକୁଡ଼ାର ଚିକେନ୍। ତ ମୁଇଁ ଚାଲନ୍ ଆପଣମାନକେ ଦେଖଉଛେଁ କେନ୍ତା ମୁଇଁ ରାନ୍ଧିଛେଁ। ଏଇଟା ହେଲା ଚିକେନ୍, ମାନେ ଦେଶୀ ଷ୍ଟାଇଲରେ, ବେଶୀ କଡ଼ା ନାଇଁ। ଆଉ ତାପରେ ଏଇଟା ହେଲା ମୁଗ ଡାଲି, ଦେଶୀ ମୁଗ ଡାଲି। ଆଉ ତାପରେ ଏଇଟା ହେଲା ପିଆଲ ଛତି, ଏଇଟା ବି ଦେଶୀ ଷ୍ଟାଇଲ୍। ତ ଆଜିର ଆଇଟମ୍ ହେଲା ପୁରା ଦେଶୀ ଷ୍ଟାଇଲରେ ହେଇଛେ, ମାନେ ଖାଲି ନର୍ମାଲ ଘରେ ତିଆରି ମସଲା ଯାହା ବି ଅଛେ, ବଟା ମସଲା, ସେନେ ଏକା ତିଆରି ହେଇଛେ। ଆଉ ବେଶୀ ବାହାରିଆ ମସଲା ୟୁଜ୍ ନାଇଁ କରବାର୍, ଯେନ୍ତାକି ଗରମ ମସଲା ପେଷ୍ଟ, ଗ୍ରେଭି ପେଷ୍ଟ, ଏଟା ମାନେ କିଛି ବି ନାଇଁ ପକାବାର୍। ତ ନର୍ମାଲ ହିସାବରେ ହେଇଛେ। ତ ଆଜି ମୋର୍ ବାଲ୍ ପୁରା ଓଦା, ଆଉ କାଏଁଯେ କି ଆଜି ସକାଲୁ ବର୍ଷା ହଉଥିଲା, ହେଥିଲାଗି ମୁଇଁ ତ ବାଲ୍ ଏବେ ଶୁଖଉଛେଁ। ଆଉ ବାଲ୍ ପୁରା ଝଡ଼ିକିନା ପୁରା ବେଶୀ ପତଲା ହେଇଯାଇଛେ ବାଲ୍। ତ ଏବେ ଦୁଇ ଜଣ ଯାଇଛନ୍, ମାନେ ମୟଙ୍କ ମିଲନ ସ୍କୁଲ ଯାଇଛନ୍, ଆଉ ସେମାନେ ଆସବେ 1:30ରେ ମିଲନ ଆସବା ଆଉ 3ଟାରେ ଆସବା ମୟଙ୍କ। ଏବେ ମିଲନ ଆସଲା ନା ସ୍କୁଲରୁ, ଆଉ ମିଲନ ସ୍କୁଲରୁ ଆସଲା ପରେ ବର୍ଷା ଷ୍ଟାର୍ଟ ହେଇଗଲା ନା, ଏବେ ପୁରା ଦେଖାସି। ଏବେ ଦେଖନ୍, ବର୍ଷା ପୁରା ଷ୍ଟାର୍ଟ ହେଇଗଲା ନା, ଆଉ ସେଆଡ଼େ ଟିକେ ଟିକେ ଲାଇଟିଂ ଦିଶୁଛେ, ଏଆଡ଼େ ପୁରା ବର୍ଷା ଆର୍ ପୁରା କାଲା କାଲା ବାଦଲ। ଆମର୍ କାମ୍ ଚାଲୁଥିଲା, ଏବେ ଘର୍ କାମ୍ ପୁରା ବନ୍ଦ ହେଇଗଲା। ବର୍ଷା ଛାଡ଼ଲେ ହିଁ କରାହେବା। ଆଉ ମିଲନ ଆସଲା ନା ସ୍କୁଲରୁ। କପଡ଼ା ଜଲଦି ଘିଚ, ରଖିଦେନେ। ୱାଓ, କେତେ ବର୍ଷା ଦେଖ। ଓ, ସେନେ ଗୋଟେ କୁକୁର ପିଲା ରହିଯାଇଛେ। ଦେଖିଆ ତ ମିଲନ ଇଆଡ଼େ। ତାର ମା ତାକେ ଛାଡ଼ିକିନା ପଲେଇ ଯାଇଛେ। ଏଇ ଡଗି ପିଲା ଖୋଜୁଥିବା କି ନି ତାର ମାକେ? ହେଁ ମିଲନ? ତାର ମାକେ ଖୋଜୁଥିବା କି ନି? ଆଉ କେତେଟା ଇଆଡ଼େ ବି ଅଛନ୍ ହେଦେ। କେନ୍ ପାଖେ? ଏ, ଆମର୍ ପାଖେ ଗୋଟେ ଅଛେ ହେଦେ। ଆର୍ ଗୋଟେ ଡଗି ଛୁଆ ଅଛେ। ଦିଟା ଡଗି ଛୁଆ। ଇ ପାଖେ ଇଟା ଗଦାରେ ଗୋଟେ ଅଛେ। ଦେଖା ତ। ଓ, ଇନେ ଗୋଟେ ଅଛେ, ଆଉ ସେ ଗଲିରେ ଗୋଟେ ଫସି ଯାଇଛେ। ବିଚାରା ଡଗି। ପୁଷମା କି? ତୁଇ ନାଇଁ ଖାଇକିନା ତାକେ ଚିକେନ ଦେବୁ ବେଲେ ହେବା। ଦେବୁ କେଁ? ଦିଟା ଯାକ କୁକୁର ଛୁଆ ଇଆଡ଼େ ଆସନ୍, ଇଆଡ଼େ ଆସବେ ଦେଖ। ଲୁକି ଦେଲେ କି ସେନେ? ଏ ଲୁକ୍ ଦେ। କେତେ ବର୍ଷା। ଏଠି, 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 କୁକୁର ପିଲା। ଆସଲେ ଦୁଇଟା କୁକୁର ଛୁଆ। ଇମାନେ ବର୍ଷା ନେ ଭିଜୁଛନ୍। ଭିଜଲା ନା ଗୁଟେ ଘଣ୍ଟା କି। ଏ, ବର୍ଷା ଛାଡ଼। ମିଲନ, ଏଟା କେନ୍ ସିଜନ ଚାଲିଛେ? ଏଟା କେନ୍ ସିଜନ? ବର୍ଷା ସିଜନ। ବର୍ଷା ସିଜନ କେ କାଁ ବୋଲସନ୍ ଇଂଲିଶ ନେ? କହି ଦେ ଟିକେ। ଥଣ୍ଡା ସିଜନ। ହଁ, ଥଣ୍ଡା ସିଜନ ବୋଲସନ୍ ପରି, ବର୍ଷା ସିଜନ କେ ଥଣ୍ଡା ସିଜନ ବୋଲସନ୍ ଇଂଲିଶ ନେ। ଆରୁ ରେନି ସିଜନ କେ? Rainy season. ବର୍ଷା ଦିନ କେ ରେନି ସିଜନ। ମିଲନ ଟିକେ ଉଲ୍ଟା କହେସି। ମିଲନ ଥଣ୍ଡା କେ ଗରମ ଆର୍ ଗରମ କେ ଥଣ୍ଡା, ସେ ଜାନି ନି ପାରେ ଟିକେ, ଛୋଟୁ ବାବୁ। ଦେଖ, ପୁରା ଲାଲ ଲାଲ ପାଣି। ଗୁରସ୍ ଚା। ଗୁରସ୍ ଚା କିଏ? ପିଇବାଟା? ହଁ। ବର୍ଷା କମିଗଲା ନା ଏବେ? ଇମାନେ ଶୁଇଦେଲେ କେ? ତୋର ଆଖି ଟିକେ ଦେଖି ଦେ ଇଆଡ଼େ। ଆଖି ମାରବାଟା। ଏବେ ହେଇଗଲାନା ଟାଇମ୍ 5:30, ଆଉ ମୁଇଁ ଆଜି ଆସିଛେଁ ଭବାନୀପାଟଣା ଷ୍ଟାଇଲ୍ ବଜାରକେ। ତ କିଛି ମାର୍କେଟିଂ କରବାର୍ ଅଛି ଛୁଆମାନଙ୍କର୍ ଲାଗି ବି ଆଉ ମୋର୍ ଲାଗି ବି। ତ ଚାଲନ୍ ଦେଖମା ମୁଇଁ ଆରୁ କାଣା ସବୁ ମାର୍କେଟିଂ କରବି। ତ ଫାର୍ଷ୍ଟ ତ ଏଇଟା ଏଣ୍ଟ୍ରି କରବା ମାତ୍ରେ ଏଇଟା ସବୁ କୋଟ୍ ଫୋଟ୍ ସବୁ ଏଇଟା ଦେଖାଯାଉଛି, ମାନେ ସବୁ ଜେଣ୍ଟସ୍ ମାନଙ୍କର୍ ଠାଇଁ ବହୁତ ଅଛି କଲେକ୍ସନ୍ ବାହାରେ। ତ ଆମେ ଏବେ ଉପରକେ ଯିମା, ଯେନ୍ଟା କି କିଡ୍ସ ମାନଙ୍କରଟା ବି ଅଛି ଆଉ ଲେଡ଼ିଜ୍ ଆଉ ଗର୍ଲସ ମାନଙ୍କରଟା ବହୁତ ଭେରାଇଟି ସବୁ ଅଛି। ତ ଚାଲନ୍ ଯିମା ଉପରକେ। ଏବେ ଆମେ ଆସ୍ଲୁ ସେକେଣ୍ଡ ଫ୍ଲୋର୍‌କେ। ଆଉ ସେକେଣ୍ଡ ଫ୍ଲୋର୍‌ରେ ବି ବହୁତ ଭେରାଇଟି ଅଛେ, କିଡ୍ସ ମାନଙ୍କରଟା ଏକା ବେଶୀ ଅଛେ, ମାନେ ସାନ୍ ଝିଅମାନଙ୍କରଟା ବେଶୀ ଅଛେ ଆଉ ପୁଅମାନଙ୍କରଟା ବି, ଯେନ୍ଟା କି ବର୍ଷେରୁ 10 ବର୍ଷ ଭିତରେ ବହୁତ ସୁନ୍ଦର ସୁନ୍ଦର ଡିଜାଇନ୍ ମାନେ ଅଛେ। ତ ମୁଇଁ ନେବାର୍ ଅଛେ ମିଲନ ଲାଗି। ଆଉ ମିଲନକେ ପସନ୍ଦ, ତାକେ ଟିକେ ଜ୍ୟାକେଟ୍ ବାଲା ଡ୍ରେସ୍ ପସନ୍ଦ। ତ ଦେଖମା ଜ୍ୟାକେଟ୍ ବାଲା କେନ୍ତା ଭେରାଇଟି ସବୁ ମିଲବା। ବାକି ସବୁ ସ୍ପୋର୍ଟିଂ ମାନେ ବହୁତ ଭେରାଇଟିର ଅଛେ, ବହୁତ ସୁନ୍ଦର ସୁନ୍ଦରଟା ମାନେ ବି ଅଛେ। ଆଉ ସାର୍ଟ ମାନେ, ମାନେ ଛୋଟ ଛୁଆମାନଙ୍କର ସାର୍ଟ ଆଉ ହାଫ୍ ପ୍ୟାଣ୍ଟ, ଏଟା ସବୁ ଡେଲି ୟୁଜ୍‌ର ବି ବହୁତ ବଢ଼ିଆଟା ମାନେ ଥିଲା। ଆଉ ଏଟା ସବୁ ଯେନ୍ଟା କି ମ୍ୟାରେଜ୍ ଟାଇମ୍‌ରେ ପିନ୍ଧବାଟା ମାନେ ସବୁ ଅଛେ। ତ ମତେ ଏତେ ପସନ୍ଦ ବି ନାଇଁ ଆସ୍ଲା, ଆଉ ମିଲନ ବି, ତାକେ ବି ସେଟା ପସନ୍ଦ ନାଇଁ ଆସେ ଆଉ ସେ ସେଟା ନାଇଁ ପିନ୍ଧେ। ତ ଏନ୍ତା ହାଫ୍ ସ୍ପୋର୍ଟିଂ ମାନେ ବହୁତ ସୁନ୍ଦରଟା ମାନେ ଥିଲା, ହେଲେ ତାର୍ ବି ପସନ୍ଦ ଆସ୍ବାର୍ ଅଛେ। ଖାଲି ମୋର୍ ପସନ୍ଦରେ ଆସ୍ଲେ ବି ସେ ଇଚ୍ଛା ନାଇଁ କରେ ପିନ୍ଧବାର୍ ଲାଗି, ମାନେ ତାର୍ ପସନ୍ଦ ହେଇଥିବାର୍ ଅଛେ। ତ ଆମେ ତାର୍ ଲାଗି ଖୋଜୁଛୁଁ ଗୁଟେ ଜ୍ୟାକେଟ୍ ବାଲା ଡ୍ରେସ୍। ଦେଖମା କେନ୍ତାଟା ମିଲବା କି ନି, ନାଇଁ ମିଲଲେ ଆଉ କେବେ କିଣମା। ତ ଏଟା ବହୁତ ସୁନ୍ଦର ସୁନ୍ଦର ଏନ୍ତା ବନିୟାନ ମାନେ ଅଛେ, ବହୁତ ସୁନ୍ଦର ଭେରାଇଟି ଅଛେ ଆଉ କଲର୍ ବି ବହୁତ ସୁନ୍ଦର ସୁନ୍ଦରଟା ମାନେ ଅଛେ। ତ ଦେଖନ୍, କିଡ୍ସ ମାନଙ୍କର ଏଖା ମତେ ବହୁତ ବଢ଼ିଆ ଲାଗଲା ସେନେ। ଆଉ ଷ୍ଟାଇଲ୍ ବଜାରରେ କିଡ୍ସ ମାନଙ୍କର୍ ବହୁତ ଭେରାଇଟି ଥିଲା, ସବୁ କଲର୍‌ର ବି ମିଲି ଯାଉଥିଲା। ବେଶୀ ନା ବର୍ଷେରୁ 5 ବର୍ଷ ଭିତରେ ଟିକେ ବହୁତ ସୁନ୍ଦର ଡିଜାଇନ୍ ମାନେ ଥିଲା। ହେଲେ ମିଲନକେ ଇ ସବୁ ପସନ୍ଦ ନାଇଁ ଆସେ। ତ ମୁଇଁ ତାର୍ ଲାଗି ଖୋଜୁଛେଁ ଟିକେ ଭଲ୍ ଡିଜାଇନ୍ ଗୁଟେ। ଆଉ ଜିନ୍ସର କଲେକ୍ସନ୍ ବି ବହୁତ ସୁନ୍ଦରଟା ମାନେ ଥିଲା ଏନେ। ଯଦି କିଡ୍ସ ମାନଙ୍କରଟା କିଣବାର୍ ଅଛେ ବୋଇଲେ ଆପଣ ଆସିପାରବେ ଷ୍ଟାଇଲ୍ ବଜାରରେ, ବହୁତ ସୁନ୍ଦର ସୁନ୍ଦର ଭେରାଇଟି ଅଛେ। ବେଶୀ ନା ମତେ ପସନ୍ଦ ଆସ୍ଲା କିଡ୍ସ ମାନଙ୍କର ସବୁ ଡ୍ରେସ୍, ସବୁ ଡିଜାଇନ୍ ମାନେ ବହୁତ ସୁନ୍ଦରଟା ମାନେ ଥିଲା। ତ ଆପଣମାନେ ଆରାମସେ ପାଇଯିବେ ଛୁଆମାନଙ୍କର ଡ୍ରେସ୍। ତ ଆଉ ଗୋଟେ ସାଇଡ଼୍‌ରେ ଅଛେ, ଏଟା ସବୁ ମାନେ ଘର୍ କରଣା ଜିନିଷ ସବୁ ଅଛେ, ୱାଟର୍ ବୋଟଲ୍ ଠାରୁ ଆରମ୍ଭ କରିନା ହ୍ୟାଙ୍ଗର୍ ସବୁ ଏଟା ଆର୍ କାଣା କାଣା ମାନେ ସବୁ ଅଛେ। ତ ମତେ ଏଇଟା ସବୁ ଦରକାର ନାଇଁ ଥି, ତ ମୁଇଁ ଇ ସାଇଡ଼୍‌ରେ ବେଶୀ ନାଇଁ ଯାଇ। ଆଉ ନେକ୍ସଟ ଯିମା ଆମେ କଟନ୍ ଶାଢ଼ୀ କଲେକ୍ସନ୍‌ରେ। କଟନ୍ ଶାଢ଼ୀ ବି ବହୁତ ସୁନ୍ଦର ସୁନ୍ଦରଟା ମାନେ ଥିଲା। ଆଗରୁ ତ ମୋର୍ ପାଖେ କଟନ୍ ଶାଢ଼ୀ ଅଛେ, ତଥାପି ଦେଖିଲେ ତ ଇଚ୍ଛା ଲାଗ୍ସି ଲେଡ଼ିଜ୍ ମାନକେ ଶାଢ଼ୀ, ଯେତେ ଶାଢ଼ୀ ହେଲେ ବି ନେଇ ହୁଏ। ତ ଦେଖମା, ବହୁତ ସୁନ୍ଦର ସୁନ୍ଦର କଲର୍ ବି ଅଛେ। ଆଉ ମତେ ରେଡ୍ ଦେଖିଦେଲେ ମତେ ରେଡ୍ ନେବାର୍ ଲାଗି ବହୁତ ଇଚ୍ଛା ଲାଗ୍ସି। ହେଲେ ହଜବେଣ୍ଡ ମନା କଲେ ରେଡ୍ ଆନବାର୍ ଲାଗି। ତ ମୁଇଁ ଦେଖୁଛେଁ ଆଉ କେନ୍ ନୂଆ କଲର୍ ଗୁଟେ ଥିବା ବୋଇଲେ ସେଟା ନେମା। ଆଉ ଡେଲି ୟୁଜ୍ କରିପାରବେ, ଆରାମସେ ବାହାରକେ ବି ଯାଇପାରବେ ପିନ୍ଧିକିନା, ଏନ୍ତା କଟନ୍ ଶାଢ଼ୀ ମାନେ ଥିଲା। ତ ବହୁତ ବଢ଼ିଆ ଏମ୍ବ୍ରଏଡରୀର କଟନ୍ ବି ଥିଲା। ଆଉ ମିଲନ ଲାଗି ଆମେ ଗୋଟେ ଡ୍ରେସ୍ ବାଛ୍ନୁ ଯେ ଏଟା ହେଲା ଜ୍ୟାକେଟ୍ ବାଲା, ହ୍ୱାଇଟ୍ ଆଉ ବ୍ଲାକ୍‌ର ମିକ୍ସ ଅଛେ। ହେଲେ ମିଲନ ପାଖେ ଅଲରେଡ଼ି ଆଗରୁ ଏନ୍ତି ଡ୍ରେସ୍ ଅଛେ ନା, ତ ସେମ୍ ହିଁ ଯିବା ବୋଲିକିନା ଆମେ ଖାଲି ଦେଖିଲୁ ଆଉ ରଖିଦେଲୁ ଆଉ ନେଇ ଆନି ଡ୍ରେସ୍। ତ ଦେଖମା ଆଉ କେବେ। ଜ୍ୟାକେଟ୍‌ଟା ତ ଇନେ ଭଲଟା ନାଇଁ ମିଲଲା, ଯେନ୍ଟା ବି ଥିଲା ଖାଲି ମ୍ୟାରେଜ୍ ଟାଇମ୍‌ରେ ପିନ୍ଧବାର୍ ଡ୍ରେସ୍ ମାନେ ହିଁ ଥିଲା। ତ ଆମେ ଜ୍ୟାକେଟ୍ ବାଲା ନାଇଁ ଆନି। ଆଉ ଦେଖମା ସ୍ପୋର୍ଟିଂ ପସନ୍ଦ ଆସ୍ବା କି ନାଇଁ। ଏବେ ମୁଇଁ ଟିକେ କଟନ୍ ଶାଢ଼ୀ ଦେଖୁଛେଁ, ଆଉ ବହୁତ ସୁନ୍ଦର ସୁନ୍ଦର କଲର୍ ମାନେ ବି ଥିଲା, କାଢ଼ୁଥିଲେ। ଆଉ ସେତେବେଲେ ମୋର୍ ହଜବେଣ୍ଡର ତାଙ୍କର୍ ଫ୍ରେଣ୍ଡ ଜଣେ ଆସିକିନା ପହଞ୍ଚିଗଲେ ସପିଂ ମଲ୍ରେ। ତ ମୁଇଁ ଦେଖିକିନା ପୁରା ଚିହ୍ନି ବି ନାଇଁ ପାରୁଥାଇ, କାଏଁଯେ ତାଙ୍କର୍ ପୁରା ଏତେ ଲମ୍ବା ଦାଢ଼ି ଅଛେ, ତ ମୁଇଁ ଜାଣି ବି ନାଇଁ ପାରୁଥାଇ କିଏ ବୋଲିକିନା। ତାପରେ ସେମାନେ ତାଙ୍କର୍ ନିଜର୍ ପରିଚୟ ଦେଲା ପରେ ମୁଇଁ ଜାଣିପାରିଲି। ଆଉ ଦେଖୁନ୍, ପୁରା କେନ୍ତା ଜଣା ବି ନାଇଁ ପଡ଼ବାର୍ ଟିକେ ବି। ଆଉ ତାପରେ ମୁଇଁ ଲାଷ୍ଟକେ ଜୁହାର୍ କଲି, ନହେଲେ ଜଣା ବି ନାଇଁ ପଡୁଥାଇ। ତ ଆଜିର୍ ଭିଡିଓଟା ମୁଇଁ ଇନେ ରଖୁଛେଁ, ଦେଖା ହେବା ନେକ୍ସଟ ଭ୍ଲଗ୍ରେ। Thank you for watching.